ତ hello guys, welcome to my mini vlog. ଜୟ ମା ସମଲେଇ। ଆମେ ଆସିଛୁ ଆମର୍ ଗାଁର ଜଙ୍ଗଲକେ, ଯେନ୍ଟା କି ପୁରା ଭୁତିଆ ଜଙ୍ଗଲ। ଦେଖିଲେ ତ ଡର ଲାଗ୍ସି, ହେନ୍ତି କାଜେ ଆର୍ ଗୁଟେକେ ଡାକି ଆନଛେଁ ଏଇଟା। ଏକନା ଯେ ମୁଇଁ ଆସେନି ନା। वाह, क्या सीन है! ଭୁତିଆ ଜଙ୍ଗଲକେ ବୁଲି ଆସିଛୁ, କେଁ କାଜେ ବୁଲି ଆସିଛୁ ଜାନବା ଲାଗି ସିକୁ ଆପ୍ ଡାଉନଲୋଡ୍ ନାଇଁ କର। बात तो सही। ତିର କହେବା। ସିକୁ ଆପ୍ ଡାଉନଲୋଡ୍ କରମୁ ତିର। ଜାନବା ଲାଗି ସିକୁ ଆପ୍ ଡାଉନଲୋଡ୍ କର। ଡାଉନଲୋଡ୍ କରମୁ। ଆମେ ଭୁତିଆ ଜଙ୍ଗଲ ଦେଇକି ଇସାନ୍ ଭାଗି ଯିମୁ ପୁରା ଡ୍ୟାମ୍, ଭିଙ୍ଗିଆଗୁଡ଼ା ଡ୍ୟାମ୍। ଚାଲ, ଆମର୍ ଗାଁ ଡ୍ୟାମ୍ କେନ୍ତା ଅଛି ଦେଖମା। ତ ଗାଇସ୍, ଗଛ୍ ମାନେ ଜଗେଇଛ ଯେନ୍ତା ଯେ କି ଇଟା ଦେଖି ପାରୁଛ, ଇଟା ଗଛ୍ ମାନେ, କୁରେଲ୍ ଗଛ୍ ବି ଜଗେଇଛ, ଡାଲ୍ ତୁଲି ଆମେ। फिर वही बात आ जाएगी, जो गरीब हो ना आदमी, यो साला अपनी आदत से गरीब हो। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଆସୁଛୁ ଯେନ୍ଟା କି ଭିଙ୍ଗିଆଗୁଡ଼ା ଡ୍ୟାମ୍ କେ, ଯେନ୍ଟା କି ଆମର୍ ଗାଁ ଛୁମେ ଅଛେ। ଆର୍ ଡୁଙ୍ଗର ପାନୁ ପାଏନ୍ ପୁରା ଆଏସି ଆରୁ ଏନକେ ଆଏସି ଆର୍ ପୁରା ଠେସି କର ପାଏନ୍ ଅଛେ। ଆରେ ବାପ ରେ! ସବୁ ବୁଡ଼େଇ ଦେସି ଇଟା ପୁରା। ହାଇ ଛୁଆ ଉଛଲସି ଇଟା ମାନକେ, ଯେନ୍ତା ଇଟା ମାନକେ ପୁରା ବୁଡ଼େଇ ଦେବା କି ନାଇଁ ପାର, ପୁରା ଉଛଲି ଯିବାର, ଉଛଲି ଯିବାର। ଏନକେ ଦେଖ, ଏନକେ ଦେଖ, ଏନକେ ଦେଖ। क्या? ये क्या बक रहे हो मादरचोद? अरे कहना क्या चाहते हो? ଗଲା ଆମର୍ ଗାଁ। ଏମିତି ଦାନ୍ତ ଦେଖା ଶୁନା ହୋ, ଆଉ କଣ ହୋ?